ଦିନ ହଉଛେ ସଣ୍ଡେ, ଆଉ ଆମର୍ ଘରେ ବନୁଛେ ମଟନ୍, ଯେନ୍ଟା ଆମେ କହିପାରମା ଖସି ଶିକାର। ବହୁତ ଦିନ ହେଲାନ ନାଇଁ ଖାଉଥେଁ, ତ ଇଚ୍ଛାଟେ ଲାଗୁଥିଲା ମଟନ୍ ଟିକେ ଖାଇବାର୍କେ। ବୋଇଲେ ହଜବେଣ୍ଡକେ ମୁଇଁ କହଲି, ଆଜି ତ ସଣ୍ଡେ ହୋ, ଯୋ ଆନବ ମଟନ୍ ଟିକେ, ପାଏ ନ ଆନବ, ବେଶୀ ନାଇଁ ଆନବ ବୋଲି। ଲେକିନ୍ ସେ କେନ ଆନତେ, ପାଏ ନାଇଁ ଆନନ୍। ଜହଁ ଆନଲେ, ଅଧା କେଜି ଆନିଥିଲେ। ତାପରେ ରାନ୍ଧିଦେଲି, ମସ୍ତ ଝୋଲ୍ କରିଛେଁ। ଦାଦାକେ ବି ଟିକେ ଦେଲି, ଦାଦା ବୋଇଲେ ମୋର୍ ଦେଢ଼ ଶ୍ୱଶୁରକେ। ତାପରେ ଆମର୍ ଲାଗି ଇଟା ବାଢ଼ୁଛେଁ। ଆଉ ମୋର୍ ହଜବେଣ୍ଡ ନା ବାଛି ବାଛି କରି ଖାଏସନ୍, ବେଲେ ଯେନ୍ତା ଖାଲି ମାଂସ ମାଂସ ଖାଏବେ, ସେ ଅଲଗା କିଛି ବି ଜିନିଷ୍ ନାଇଁ ଖାନ୍। ଆମେ ତ ମିକ୍ସ ଯେନ୍ଟା ମିଲଲେ ଖାଇଦେସୁଁ ମଟନ୍ର। ତ ତାପରେ ମୋର୍ ଲାଗି ବାଢ଼ୁଛେଁ। ଆଉ ଭଲ୍ କରିନା ମୁଇଁ ଝୋଲ୍ କରିଥିଲି, ମସ୍ତ ମସଲା ଦେଇକି ଝୋଲ୍, ହେନ୍ତା ପେନ୍ଚିଆ ଝୋଲ୍ ନାଇଁ। ଆଉ ମୁନଗା ଟମାଟର୍ କରିଥିଲି, ତାର୍ ସାଙ୍ଗେ କୁକୁଡ଼ୁ ଭାଜିଥିଲି, ବାକି ମୁଇଁ କିଛି ବି ନାଇଁ ଆନି, କିଛି ବି ଭଲ୍ ନାଇଁ ଲାଗେ ମଟନ୍ ସାଙ୍ଗେ, ଖାଲି ଭାତ୍ ଆଉ ମଟନ୍ ଜମି ଯାଏସି। ପିଆଜ୍ ଟିକେ ହେଇଥିଲେ ଭଲ୍ ଲାଗିତା, ବାକି ମୋର୍ ନ ତାକତ୍ ନାଇଁ ଥି ପିଆଜ୍ ଟିକେ ବି କାଟବାର୍, ହେତେ ଭୋକ୍ କରିଥିଲାନ, ଲେଟ୍ ହେଇଥିଲାନ, 2 ବଜି ଯାଇଥିଲାନ। ଆଜି ସଣ୍ଡେ ନା, ଦୁକାନ ବନ୍ଦ କରୁନ୍ କରୁନ୍ 2 ବାଜିଥିଲା ହେବାରଟା। ତାଙ୍କୁ ମୁଇଁ ଟାକିଥିଲି, ମାଛ ମାଂସ ଟିକେ ହେବା ଟାକିଥିସି ମୁଇଁ, ସାଙ୍ଗେ ଖାଏମୁ ବୋଲିକିରି, ସାଙ୍ଗେ ଖାଇଲେ ଭଲ୍ ଲାଗ୍ସି। ଏଇ ତାଙ୍କୁ ଦେଖ, ଭଜା ଦେଇଥିଲି, ବାକି ମାନେ ଖାଇସାରି ଦେଇଥିଲେ ଭଜାକେ। ଆର୍ ମଟନ୍ ନା ପୁରା ମସ୍ତ ଲାଗୁଥିଲା, ପୁରା ଏକ ନମ୍ବର ବନିଥିଲା, ସ୍ପେଶାଲ ଖସି ଶିକାର ଏ। ଜଣେ ତ କମେଣ୍ଟରେ କହୁଥିଲେ କି ଛେଲି ଏ ବୋଲି, ତ ଛେଲି ନି ସେ ଭାଇ, ଆମେ ଛେଲି ନାଇଁ ଖାଉଁ, ଆମେ ଖାଇଲେ ମଟନ୍ ଖାଏସୁଁ। ମତେ ସ୍ପେଶାଲ ଖସି ଶିକାର ମଟନ୍ ବୋଇଲେ ମଟନ୍ ତ ସବୁ ଏ, ଛେଲି ବି କେବେ ତ ମଟନ୍ ହବ ନା, ଲେକିନ୍ ଏଇଟା ସ୍ପେଶାଲ ଖସି ଏ, ଆଉ ସେଟା ବି ଚମଡ଼ା ବାଲା, ଭଲ୍ ଲାଗୁଥିଲା। ବେଶୀ ତ ମୁଇଁ ନାଇଁ ସିଝାଏ, ଆପଣମାନଙ୍କୁ ସବୁବେଲେ କହେସି, ଘିଚି ଘିଚି ଚାବି ଚାବି ଖାଇବ ବୋଇଲେ ଯେ ଖସି ମାଂସର ମଜାଟା ଲାଗ୍ସି। ତେଟା ମୁଇଁ ଫଟାଫଟ ଖାଇ ଦଉଛେଁ। ଆଉ ସବୁ ପ୍ରକାରର ପିସ୍ ଆନବାର୍କେ ମୁଇଁ କହିଥିଲି, ଖାଲି ମାଂସ ମାଂସ ଆନଲେ ବି ମଜା ନାଇଁ ଲାଗେ, ସବୁ ଜିନିଷ୍ ମିକ୍ସ କରି ଆନବ ବୋଲିଥିଲି, ସବୁଟା ଆନିଥିଲେ ବି। ଆଉ ମୋର୍ ନିନି ବି ବହୁତ୍ ସଉକ୍ ମଟନ୍ର, ସେ ବି ମସ୍ତ ଖାଏଲା। ମୋର୍ ହଜବେଣ୍ଡ ଖାଏସନ୍, ବାକି ସେତ୍କି ବେଶୀ ନାଇଁ ଖାନ୍, ସେ ଝୋଲ୍ ବେଶୀ କରି ଖାଏସନ୍, ବେଶୀ କଲେ ମୁଇଁ ଖାଏସି। ତ ଭଲ୍ ଲାଗଲା ଖାଇକରି। ଇ ଟାଇମ୍ରେ ମା ଖାଇସାରିଥିଲେ ନ, ବାପା ବଜାରରୁ ନାଇଁ ଆଇଥେଁ। ଆଜନି ଦୁକାନ ବଜାର ମାନେ ଚଲସି, ଭୁଦୋ ମାସେ, ନୂଆଖାଇ ପାସ୍ ହେଲାନ, ଲୋକ୍ ନେସନ୍ ନା, ହେଥିର୍ ଲାଗି। ବେଲେ ବାପାକେ ଲେଟ୍ ହେବା ଆବାରଟା, 2 ବଜିଲାନ ଦେଖ ନାଇଁ ଆଇଥେଁ, ତାଙ୍କୁ 2:30, 3 ବି ବାଜି ଯାଏସି ଆବାର୍ ଆବାର୍। ତ ତାଙ୍କର୍ ଖାନା ସବୁ ମୁଇଁ ହଟକେସ୍ ନ ଭରି ଦେଇଥିଲି। ରାନ୍ଧି ସାରସି, ତାଙ୍କର୍ ଲାଗି ହଟକେସ୍ ନ ଭରି ଦେସି, ଯେତେବେଲେ ଆଇଲେ ବି ମସ୍ତ ଗରମ ଥିସି, ସେଥିର୍ ଚିନ୍ତା ନାଇଁ ଲାଗେ। ଆଉ ଗରମ କରବ ବେଲେ ନା ଟେଷ୍ଟ ମାନେ କମି ଯାଏସି ନା ଦେଖବ, ହେଥିର୍ ଲାଗି ହଟକେସ୍ ଥି ଭରି ଦେଲ ବେଲେ ତାଙ୍କର୍ ଆବାର୍ ତ ଗରମ ସିଧା ବାଢ଼ ଆଉ ଦିଅ। ଆଉ ମୋର୍ ହଜବେଣ୍ଡ ତ ଖାଇବେ ଆଜନି ସିଧା ପଲାବେ ସେ ବି ଦୁକାନକେ, ଘରେ ନାଇଁ ରହନ୍। ଶୋଉଥିଲେ ଆଘୋ ଶ୍ରାବଣ ମାସେ ଦୁଇପହରିଆ ଘେ ରେଷ୍ଟ କରନ୍, ବାକି ଭୁଦୋ ଲାଗଲା ପରେ ନ ଆଉ ଦୁଇପହରିଆ ସେ ବି ନାଇଁ ଶୋଇବାର୍ ନ। ତ ଠିକ୍ ଅଛି ଫ୍ରେଣ୍ଡସ୍, ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି ତ ଲାଇକ୍ କରବେ, କମେଣ୍ଟ କରବେ। ତ ଦେଖା ହେବା ନେକ୍ସଟ ଭିଡ଼ିଓ ନୂଆ।